ଚକୋଲେଟ୍ ଡେ ଦିନେ ମୁଇଁ ମୋର୍ ମାଇଝିକେ ଚକୋଲେଟ୍ ଗିଫ୍ଟ କଲି, ସେ ବହୁତ ଖୁସି ହେଇଗଲା। ମୁଇଁ ସିଧା ବାହାରଲି ହେମନ୍ତ କାକାକର୍ ଗୁଦାମକେ। ଗଲା ବେଲେ ନଜାରା। ଆସଲା ଧାପ ଦେଖଲି ଯେ ମୋର୍ କ୍ୟୁଟ୍ ବହେନ ଦୁଇଟା ଖେଲୁଥିଲେ। ବହୁତ ସୁନ୍ଦର ଲାଗ୍ସି ମତେ ଛୁଆମାନକେ। ତାପରେ ମୁଇଁ ହେମନ୍ତ କାକାର ପାଖକେ ପଲେଇ ଗଲି। ଗଲା ବେଲକେ ହେମନ୍ତ କାକା ଡିକି ଖୁଲୁଥିଲେ। ତାପରେ ମୁଇଁ ଆରୁଷା ବହେନକେ ଟିକେ ଧରଲି ଆଉ ଗେଲ କଲି। ମତେ ଛୁଆମାନକେ ଏତେ ବଢ଼ିଆ ଲାଗ୍ସି ଧରବାକେ ଯେ ନିକେ କହେଲେ ନି ସରେ ନା, ମତେ ବହୁତ ଖୁସି ଲାଗ୍ସି। ଗୁଦାମରୁ ସିଧା ପଲେଇ ଆସ୍ନୁ ଏବେ ହେମନ୍ତ କାକା ଘରକେ। ତ ଆସ୍ଲା ବେଲକେ ଫାଇନାଲି ଗାଡ଼ି ଅଟକାଲୁ ଇନେ। ତ ଫାଇନାଲି ହେମନ୍ତ କାକା ଗାଡ଼ି ଷ୍ଟାର୍ଟ କଲେ, ତ ଆମେ ବାହାରନୁ ଫାଇନାଲି ରାମପୁର ଯିବାର କାଜି। ତ ରାମପୁର ଗଲା ବେଲକେ ଗାଡ଼ି ଷ୍ଟାର୍ଟ କରିଦେନୁ ଆଉ କଲୁ। ହେମନ୍ତ କାକା ଗାଡ଼ି ଡ୍ରାଇଭିଂ କରୁଥିଲେ, ଇନେ ଗୁଡ଼ି ବସିଥିଲା ଆଉ ଆରୁକେ ମୁଇଁ ଧରିଥିଲି। ତାପରେ ଆମେ ସିଧା ପଲେଇ ଆଇସୁ ରାମପୁର ଟାଉନର ମଝିକେ, ତ ଡାଇରେକ୍ଟ ଯାଉଛୁ। ତାପରେ ଆମେ ପଲେଇ ଆଇସୁ ମଟନ ଦୁକାନକେ। ମଟନ ବଢ଼ିଆ କାଟା ହଉଥିସି, ଛୋଟ ଛୋଟ ପିସ୍ କରି କାଟି ଦିଅ କହେସୁ, ମୁଇଁ ପ୍ୟାକିଂ କରି କରି ଧରସି ଆଉ ହେମନ୍ତ କାକା ଗାଡ଼ି ଚଲାସନ୍। ତାପରେ ମାଛ୍ ଦୁକାନକେ ପଲେଇ ଆଇସୁ, ମାଛ୍ ବି ଏଇନେ ଅଧା କେଜି କେଜି ଧରି କରି ଡାଇରେକ୍ଟ ପଲେଇ ଆଇସୁ। ତ ମାଛ୍ କିନଲା ପରେ ଦେଖ, ମାଛ୍ ମାନେ ବଡ଼ ବଢ଼ିଆ ବଢ଼ିଆଟା ଅଛେ। ତାପରେ ଫଲମୂଲ ଦୁକାନେ କଦଲୀ, ସେଓ, ଡାଲିମ କିଣିକରି ପଲେଇ ଆଇସୁ। ତାପରେ ଆମେ ବାହାରି ଯାଏସୁ ଫଲମୂଲ କିଣି ସାରଲା ପରେ ଚକୋଲେଟ୍ ଦୁକାନକେ। ତ ଚକୋଲେଟ୍ ଦୁକାନ କିଣି ସାରଲା ପରେ ଡାଇରେକ୍ଟ କ୍ରିକେଟ ଚକୋଲେଟ୍ ଗୁଟେ ମାଗସି ଆଉ ସବୁଆଡ଼େ କିନ୍ଦ୍ରେ କୁନ୍ଦ୍ରା କରି ଦେଖେଇ ଦେସି ଚକୋଲେଟ୍ ଦୁକାନରୁ। ତାପରେ ଘରକେ ପଲେଇ ଗଲା ପରେ ମୋର୍ କନ୍ୟା ମତେ ଜୁଗିଥିସି କେତେବେଲେ ଚକୋଲେଟ୍ ଦେବେ ବୋଲିକରି। ଡାଇରେକ୍ଟ ମୁଇଁ ଚକୋଲେଟ୍ ଧରେଇ ଦେସି ଆର୍ ହାପି ଚକୋଲେଟ୍ ଡେ କହେଲେ ସେ ବହୁତ ସାରା ଖୁସି ହେଇଯାଏସି। ଆମର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ଇନଷ୍ଟାଗ୍ରାମରେ ଫଲୋ କରବେ, ଆଗକେ ବଢ଼ିଆ।